ମତେ ହେଇଥିଲା କେଁ ସେଟା ଦେଖି? ହେଁ? ସେଟା ଦେଖିଲେ ନା, ଦେଖିକି ମୋର ଯୋଉଟା ସ୍ପଟ୍ ଠିକ୍ କଲେ ନା ପରେ? ହେଇ ଜାଗାରେ ଦେଖ, ଆମର ସତୁରି। ଜୟ ମା ଦୁର୍ଗା, ଜୁହାର ଫ୍ରେଣ୍ଡସ୍, ଆପଣମାନଙ୍କୁ ସମସ୍ତଙ୍କୁ ଶୁଭ୍ରାସ୍ କିଚେନ୍ ଆଣ୍ଡ ବ୍ଲଗ୍କେ ବହୁତ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଖୁସିରେ ଥିବେ। ଆମେ ବି ଭଲେ ଅଛୁଁ। ତ ଚାଲୁନ୍ ଫ୍ରେଣ୍ଡସ୍, ଷ୍ଟାର୍ଟ କର୍ମା ଆଜିର ବ୍ଲଗ୍। ଆଉ ଇଟା ଥିଲା ସକାଲ ଟାଇମ୍, ଆଉ ମୁଇଁ ଇଟଲି କରୁଥିଲି। ତ ପୁରବାଲା ଇଟଲି ମାକେ, ପରୀକେ ଆଉ ମତେ ବହୁତ ଭଲ୍ ଲାଗ୍ସି। ଆମର୍ ରିଉ ସାଦା ଇଟଲି ଏକା ଖାଏସି। ତ ଏନେ ହେଥିଲେ ଗୁଡ଼, ନଡ଼ିଆ ଆଉ ଗାଈ ଘିଅ ଟିକେ ଦେଇକିରି ଭାଜିଦେଲି ନଡ଼ିଆକେ। ଆଉ ତାରପରେ ଏନେ ମୁଇଁ ଇଟା ବନଉଛେଁ ଚଟନି। ତ ଚଟନି ଲାଗି ଦେଖୁନ୍, ତେଲ ନେଲି, ତେଲ ଗରମ ହେଲା ପରେ ସେଥିରେ ମୁଇଁ ପକେଇଛେଁ ପଞ୍ଚଫୁଟନ୍ ଆଉ ନଡ଼ିଆ, ଅଦା, ଲେସୁନ୍ ଆଉ ବୁଟ ଡାଲି। ତ 4ରୁ 5 ମିନିଟ୍, ହେତ୍କି ବି ନାଇଁ ଲାଗେ, 2ରୁ 3 ମିନିଟ୍ ଏକା, ବେଶୀ ହେଇଯାଏସି, ଭାଜି ଦଉଛେଁ ଏଠାନେ ଦେଖୁନ୍। ଆଉ ବୁଟ ଡାଲିର ବାସ୍ନା, ନଡ଼ିଆର ବାସ୍ନା ଭାଜି ହେଇଗଲେ ବଢ଼ିଆ ଆଏସି। ତ ଏନେ ଭାଜି ହେଇଗଲା, ଏଟାକେ ମୁଇଁ ବନ୍ଦ କରିଦଉଛେଁ ଗ୍ୟାସ୍କେ, ଟିକେ ଥଣ୍ଡା ହେଇଯାଉ ଏଟା। ଆଉ ତାରପରେ ଦେଖୁନ୍, ଏଟା ଆନିଥିଲି ଧନିଆ ପତ୍ର, ତ ଧୁଇକିରି କାଟିକିରି ମୁଇଁ ଏଟା ଗ୍ରାଇଣ୍ଡରର ଜାର୍ରେ ନେଇଛେଁ। ଆଉ ସେଥିରେ ଦେଲି ଦୁଇଟା କଞ୍ଚା ମିର୍ଚା କାଟିକିରି। ଆଉ ତାରପରେ ଚାଲୁନ୍, ଥଣ୍ଡା ହେଇଗଲାନ ବୁଟ ଡାଲି, ତ ଇନେ ପକେଇଦେମା ବୁଟ ଡାଲି ଆଉ ନଡ଼ିଆ ଯେନ୍ଟା ଆମେ ଭାଜିଥିଲା ଆଗରୁ। ଆଉ ସେଥିରେ ଦେମା ଜିରା ଟିକେ। ଆଉ ଏନେ ମୁଇଁ ଦେଖୁନ୍ ଜିରା ନେଲି ଆଉ ଲୁଣ, ଆଉ ଯାହାକେ ଖଟା ପସନ୍ଦ ଇ ଜାଗାରେ ଲେମ୍ବୁ ବି ନେଇ ପାରବେ, ନାଇହେଲେ ଦହି ବି। ଆଉ ଚିନି ଟିକେ ଦେବେ, ମୁଇଁ ମିଶ୍ରି ଟିକେ ନେଇଛେଁ ଏଠାନେ। ତ ଗ୍ରାଇଣ୍ଡିଙ୍ଗ କରିଦେଲି, ତ ଏନେ ଆମର୍ ଚଟନି ରେଡ଼ି ହେଇଗଲାନ। ଆଉ ଇଆଡ଼େ ଦେଖୁନ୍ ସାଦା ଇଟଲି, ଯେନ୍ଟା ବିନା ପୁରବାଲା ଇଟଲି, ସେଟା ବି ରେଡ଼ି। ଆଉ ଏଟା ମୁଇଁ ଉଷୁନା ଚାଉଳ ଦେଇକିରି କରିଥିଲି, ପୁରା ସଫ୍ଟ ହେଇଛେ ଏକା। ଆଉ ଏଥିରେ ଇନୋ କି ସୋଡ଼ା ମୁଇଁ କିଛି ନାଇଁ ଦେଇ। ଆଉ ବଢ଼ିଆ ପୁରା ସଫ୍ଟ ହେଇଥିଲା। ଆଉ ତାରପରେ ଦେଖୁନ୍, ଏଟା ଯେ କରବାର୍ ତକ୍ ତ ବଢ଼ିଆ ହେଲା ପୁରା। ଛାଞ୍ଚରେ ମୁଇଁ ଦେଲି, ନଡ଼ିଆ ପୁର ଭିତରେ ଷ୍ଟଫିଂ ଦେଇକିରି ବାହାର କଲା ବେଲକେ ସଟି ଗଲା ଯେ ସବୁ ଇଟଲି ମୋର୍ ପୁରା ପଡ଼ିଗଲା। ଆଉ ଏନେ ଦେଖୁନ୍, ମୁଇଁ ଏନେ ଚଟନି ଆଉ ତରକାରୀ ବି ରେଡ଼ି କରିଥିଲି ନ। ଆଉ ଆଜି ଦେଖୁନ୍ କିଏ ଆସିଛନ୍ ଆମର୍ ଘରକେ। ଆଉ ଏଟା ସିକୁ ଭାଇ, ଲିପି ବନି ଆଉ ବାବୁ କରି। ତ ଏଟା ମୋର୍ ମଝିଆ ମାମୁର୍ ବଡ଼ ବୋହୂ। ଆଉ ଆଗରୁ ଘେ ଆସିଥିଲା, ସେ ଟାଇମ୍ରେ ମୁଇଁ ବ୍ଲଗ୍ ବନ୍ଦ କରିଥିଲି। ଆଉ ଆଜି ଏଟା ଆସିଛନ୍ ବୁଲି, ଭଲ୍ ଲାଗ୍ସି ଏନ୍ତା ମଝି ମଝି ଆସୁଥିଲେ ବୁଲି ବୁଲା। ବହୁତ ଥର କହିଥିଲି ନ ଆସବାର୍ ଲାଗି। ତ ଏନେ ଏଇଟା ଚାଲିଛେ ଆମର୍ ଗପସପ ଟିକେ। ମା ସିଆଡ଼େ ବସିଛନ୍, ତ ସମସ୍ତେ ମିଶିକି କାହିଁ ଗଲେ ଦିଦି ମାନେ? ଚାଲିଛେ କଥାବାର୍ତ୍ତା। ଆଉ ଟିଙ୍କୁ ସେଟା ବି ଖାଇ ନାଇଁ ପାରଲା। ଚୁପଚାପ ଥିଲା। ବି ନାଇଁ ଖାଇବା। ବ୍ଲଗ୍ରେ ମୁଇଁ ଦେଖାମି ତାର୍ ଭାଇକେ। ଆଉ ଏନେ ଏଇଟା ଆମର୍ ରୁମ୍ରେ ଆମେ ବସିକିରି ଏଇଟା ଆମର୍ ଛୁଆ ବେଲର୍ କଥାବାର୍ତ୍ତା ସବୁ ଚାଲିଛେ ଆମର୍। ହାଇ କରିଦେ, ହାଇ କରିଦେ। ହାଇ। ଜୟ ଜଗନ୍ନାଥ ଦେ, ଜୟ ଜଗନ୍ନାଥ। କେନ୍ତା କିରି? ଜୟ ଜଗନ୍ନାଥ। ଜୟ ଜଗନ୍ନାଥ ବୋଲେ। ଏ ସେ ଶାଗୁଆ ଶାଗୁଆ ଚୁଡ଼ି ଗୀତ ଟିକେ ଗାଇଦେ ତ ରେ ବାବୁ। ଗାଇଦେ ଟିକେ। ହେଲା ଟିକେ। ଗାଇଦେ ନା ଟିକେ। ଟିକେ ଗାଇଦେ। ଗାଇଦେ ଟିକେ। ତ ଶାଗୁଆ ଶାଗୁଆ ଚୁଡ଼ି ରେ ଯେନ୍ ବୋଲସି। ଗାଇଦେ ଟିକେ ବେଟା। ଗାଇଦେ ଟିକେ। କେନା ତତେ ଚିପ୍ସ ଦେଲେ, ଚିପ୍ସ ଦେଲେ କି ନି? ଝିଅ ତତେ ଚିପ୍ସ ଦେଲେ କି ନି? ଗାଇଦେ ଟିକେ। ଗାଇଦେ ଟିକେ, ଗାଇଦେ। ଚିପ୍ସ ମିଲବା। ଗାଇଦେ ଟିକେ, ଭଲସେ ଗାଇଦେ। ଆଉ ବେଶୀ ଟାଇମ୍ ତ ନାଇଁ ରହି, ଟିକେ ଟାଇମ୍ ବାଗିର୍ ହେନ୍ତା ଅଧା ଘଣ୍ଟା ଖଣ୍ଡେ ରହିଲେ। ଆଉ ଏଟା ଦେଖୁନ୍, ବାହାରଲିନ ଯିବାର୍ ଲାଗି। ମୋର୍ କପଡ଼ା ଲତା ସବୁ ଏଠାନେ ଏଟା ଗଦା ହେଇଛେ, ନାଇଁ ଚଉଁଥିବାର୍ ତେ। ଆଉ କାଣା କରିଥିଲି ମୁଇଁ ଦେଖୁନ୍ ଲଞ୍ଚରେ। ତ ଏଟା ଗରମ ପଖାଳ, ସେଥିରେ ଦହି ପକାମି। ଆଉ ଏଟା କାକୁଡ଼ି ଦେଖୁନ୍, ପୁରା କଷି କାକୁଡ଼ି, ହେଥିର୍ ଲାଗି ଛାଲି ନାଇଁ ଚାଁଛି। ଆଉ ଏନେ ଏଟା ଆଳୁ, ବାଇଗଣ, ମଟର ଆଉ ଟମାଟୋକେ ସନ୍ତୁଲା କରିଥିଲି, ଭାଜି ଶାଗ। ତ ଏତ୍କି ଥିଲା ଲଞ୍ଚରେ। ଆଉ ବଡ଼ି ଭାଜିଥିଲି, ବାକି ବହୁତ ଶାନ୍ତି ଲାଗଲା, ବଢ଼ିଆ ଲାଗଲା ପୁରା। ଆଉ ଶୀତ୍ ମାସେ ଗରମ ପଖାଳଟା ବଢ଼ିଆ ଲାଗ୍ସି। ତ ଏନେ ଏଇଟା ଷ୍ଟାର୍ଟ ହେଇଗଲାନ ତାଙ୍କର୍ ଖାନା ପିନା। ସେ ଯିବେ ଗାଁକେ, ଧାନ ଦେବାର୍ ଅଛେ, ତ ହେଥିଲାଗି ହରପରେ ଏଇଟା ନିଜେ ଖାଇ ଖୁଆ କରି ବାହାରଲିନ। ଆଉ ଶୀତ ମାସେ ଗରମ ପଖାଳ ଭଲ୍ ଲାଗ୍ସି, ଆଉ ଖରା ମାସେ ବାସି ପଖାଳ ମୋର୍ ତ ଫେଭରାଇଟ୍ ଏ। ଆଉ ଭାତ ଠାନୁ ପଖାଳଟା ଖାଇଲେ ବେଶୀ ଶାନ୍ତି ଲାଗ୍ସି। ଆଉ ତାହାକୁ ବାକି ପଖାଳ ଖାଇଲେ ଟିକେ ଜଲ୍ଦି ଭୋକ୍ କରସି ବୋଲସନ୍। ଦୁହି ଛୁଆର୍ ବି ପଖାଳଟା ବହୁତ ସଉକି। ଆଉ ଇଟା ଦେଖୁନ୍, ଇଟା ଦୁଇପହର ଟାଇମ୍, ଆଉ ଇଟା ଆସିଥିଲେ ନାନା ପିଉସା। ଡକ୍ଟର ନିକେ ଆସିଥିଲେ ନାନା, ତ ଇଟା ଆସିଛନ୍ ଏନକେ ବୁଲିକିରି ଯିବାର୍ ଲାଗି। ମା'କେ ବି ଟିକେ ଭେଟମୁ ବୋଇଲେ, ମା ବି ଯିବେ ଅଯୋଧ୍ୟା। ତ ହେଥିଲାଗି ଇଟା ଆସିଛନ୍ ଭେଟବାର୍ ଲାଗି। ଆଉ ଇନେ ଚାଲିଛେ ମା, ନାନା, ପିଉସା ଆଉ ତାଙ୍କର୍ ଇଟା ଗପସପ। ଆଉ ମୁଇଁ ଇଟା ଚା ବନଉଥିଲି ବେଲେ ଫଟୋ ଟିକେ ଉଠଉଥିଲି। ଆଉ ଇନେ ସମସ୍ତଙ୍କରଟା ଦେଖୁନ୍, ଏଟା ଭିଡିଓ ଟିକେ କରୁଥିଲି। ଆଉ ଥଣ୍ଡା ତ ନାଇଁ କହୁନ ଜୋର୍, ନାନା ବି ହେଟା କହୁଥାନ୍ ବହୁତ ଥଣ୍ଡା ଲାଗୁଛେ ବୋଲି। ଆଉ ଆପଣମାନଙ୍କର ଆଡ଼େ ବି ଥଣ୍ଡା ହଉଛି କି ନି ଯେ କହେବେ। ମତେ ତ ଯାହା ଲାଗୁଛେ ସବୁଆଡ଼େ ହି ଥଣ୍ଡା ହଉଥିବା। ତ ଏନେ ଦେଖୁନ୍, ଏଟା ଚାଲିଛେ ସମକରି କଥାବାର୍ତ୍ତା। ଆଉ ଏଟା ତ ଥିଲା ଦ୍ୱିପହର ଟାଇମ୍, ତ ସନ୍ଧ୍ୟା ଟାଇମ୍‌ରେ ଦେଖୁନ୍ ଏଟା ଚାଲିଛେ ଚିକେନ୍ ପାର୍ଟି ସମସ୍ତଙ୍କର। ଏଠାନେ ଏଟା ଚିକେନ୍ ପକୋଡ଼ା ଆଉ ତାଙ୍କର ପାଗ ରାଗ ଚାଲିଛେ। ଆଉ ଚିକେନ୍ ପକୋଡ଼ାଟା ଦାଦା କରସନ୍, ଆଉ ସବୁ ଛୁଆର ଚିକେନ୍ ପକୋଡ଼ାଟା ସଉକି। ବାକି ସେଟା ଫେର୍ ଦାଦା ଛାନବାର୍ ଅଛେ, ତାଙ୍କର ବଡ଼ବାପା ଛାନବାର୍ ଅଛେ, ବନାବାର୍ ଅଛେ। ଅଲଗା କାରଟା ବେଲେ କିଣି ଆନବେ ବେଲେ ବି ସଉକି ନାଇଁ। ଚିକେନ୍ ପକୋଡ଼ାଟା ବଡ଼ବାପାରଟା ଏକା ଭଲ୍ ଲାଗ୍ସି ବନାଲାଟା। ଆଉ ଦେଖୁନ୍, ଏଠାନେ ଇଟା ଦାଦା ଛାନୁଛନ୍, ଗରମ ଗରମ ସର୍ଭ କରୁଛନ୍। ଆଉ ସମସ୍ତଙ୍କର ଖାନା ପିନା ଏଠାନେ ଚାଲିଛେ। ପ୍ରକୃତରେ ଇଟା ଏକା ମଜା ଭାଇ ଭଉଣୀର। ଆଉ କେତେ ବର୍ଷ ପରେ ଇହାଦେ ବେଟା ବାହାରକେ ଗଲେନ, ହେନ୍ତା ଗୁଟେ ଗୁଟେ କରି ବାହାରକେ ପଢ଼ାପଢ଼ି ଲାଗି ପଲାବେ। ତ ଏସବୁ ଜିନିଷଟା ଏଟା ମେମୋରି ହେଇକରି ରହିଯିବା ସବୁଦିନ ଲାଗି। ଆଉ ଏନେ ଦେଖୁନ୍, ଇଟା ଚାଟ୍ ମସଲା, ଚିଲି ସସ୍ ଆଉ ଟମାଟୋ ସସ୍, ତାର୍ ସାଙ୍ଗେ ସେଟା ବହୁତ ଭଲ୍ ଲାଗ୍ସି ସେମାନଙ୍କୁ। ଆଉ ଏଟା ଯେତେ ଦିଅ ନାଇଁ ହାବଡ଼ି ଆମର୍ ଛୁଆମାନଙ୍କୁ, ଏନ୍ତା ଏଟା ଦାଦା ଛାନୁଥିବେ, ଗରମ ଗରମ ଦଉଥିବେ। ଆଉ ନ୍ୟୁ ଇୟର୍ ପାର୍ଟିରେ ବି ଏନ୍ତା ଏକା ଚାଲିଥିଲା ଏକା। ତ ସେଟା ଉପରେ କରିଥିଲୁ ବେଲେ ଟିକେ ଅନ୍ଧାରିଆ ଆସିଥିଲା। ତ ଫ୍ରେଣ୍ଡସ୍, ଆଉ ଇ ଜିନିଷ୍ ମାନେ ବହୁତ ସୋର୍ କରବେ ଛୁଆମାନେ ଦେଖିକରି, ହେଥିଲାଗି ଏକା ମୁଇଁ ମୋର୍ ବ୍ଲଗ୍‌ରେ ଏସବୁ ଦେସି, ଆଉ ମେମୋରି ହେଇକରି ରହିଯିବା ବୋଲିକରି। ତ ଯେନ୍ ମାନଙ୍କୁ ଚିକେନ୍ ପକୋଡ଼ା ଭଲ୍ ଲାଗ୍ସି, ଆସୁନ୍ ପାର୍ଟି କର୍ମା। ଏନେ ଦେଖୁନ୍, ଏଇଟା ପୁରା ଗରମା ଗରମ ଆଉ tasty tasty chicken pakora ready. ହଁ, 1, 2, 2.5। ପୁରା ରାତିରଟା, ରାତି ବେଲେ ହଁ, 8 ପାଖାପାଖି ହେଇଥିଲାନ ଏଇଟା। 1, 2, 2.5। ଆଉ ଇନେ ଏଇଟା ଚାଲିଛେ ଦୁଇ ଭାଇ ବହିନର ଚେସ୍ ଖେଲବାରଟା, ଆଉ ତାର୍ କାକା ଏଇଟା ଶିଖଉଛନ୍ ସେମାନଙ୍କୁ। କ୍ୟାସଲିଂ ହେସି ନା ଏନ୍ତା? ହଁ, କ୍ୟାସଲିଂ ହେଇପାରବା, ହେଇପାରବା। ମାରବା ନି ତ ଗୋଟେ କିଙ୍ଗରୁ କିଛି କେ ବେଲେ। କ୍ୟାସଲିଂ କାଣା ଜାଣିଛୁ? ରିୟୁ ଆଉ ଅରମାନ ବେଟା, ଇ ଦୁଇ ଜଣ ତ ପୁରା ଟ୍ୱିନ୍ସ ବାଗିରଟା। ବାକି ଗାଲି କେବେ ନାଇଁ ଲାଗନ୍ କି ମାଡ଼ ମୁଡ଼ା କେବେ ନାଇଁ ହୁଅନ୍। ଆଉ ଏଇଟା ବାହାରେ ଖେଲୁଥିଲେ ବ୍ୟାଡମିଣ୍ଟନ ଥଣ୍ଡାରେ ଭାଇ ବହିନୀ ମିଶିକିରି। ଏଇଟା ରାସ୍ତା ଦେଖୁନ୍, ପୁରା ପୁରି ଖାଲି, କେହି କେ କେହି ନାଇଁ। ଆଉ ଆମର୍ ଗଲିଟା ପ୍ରାୟ ଖାଲି ଏକା ରହେସି, ହେତ୍କି ଭିଡ଼ ନାଇଁ ଥାଏ। ତ ବଢ଼ିଆ ଛୁଆମାନେ ଖେଲି ପାରସନ୍ ପୁରା ଆରାମରେ। ଆଉ ଫ୍ରେଣ୍ଡସ୍, ରାତିରେ ତ ଖାନା ପିନା ଆର୍ ଭଲସେ କେହି ନାଇଁ। ସନ୍ଧ୍ୟାରେ ତ ସମସ୍ତେ ଖାଇଛନ୍ ପକୋଡ଼ା, ତ ଆଉ କେନ୍ ହିସାବେ ଖାଇବେ? ଦେଖ। ଆଉ ମତେ ବି, ମୁଇଁ ବି ସନ୍ଧ୍ୟାରେ ଖାଇ ଦେଇଥିଲି, ତ ଭୋକ୍ ନାଇଁ ଲାଗି, ଆଉ ନାଇଁ ଖାଇନ। ମୋର୍ ଚା ଅଛି। ରାତିରେ ଚେସ୍। ବାକି ବିନା ଖାଇକିରି ମତେ ଝୁମରା ନାଇଁ ଲାଗେ। ମତେ ହେଥିର୍ ଲାଗି ମୁଇଁ ଯାହା ନେଲେ ଯାହା ହଉ ରାତିରେ ଟିକେ ଖାଇସି। ମତେ ଫେର୍ ଭୋକ୍ କଲା ରାତିରେ, ଚା ଟିକେ ବନେଇକିରି ଆନିଛନ୍। ଆଉ ମୁଇଁ ଇହାଦେ ଏଇଟା ଖାଇମି, ଚା ଆଉ ବିସ୍କୁଟ ଟିକେ। ଆଜ୍ଞା, କର। ଭାବୁଛୁ ଯେ ଘରେ ଲାଗବା ତାକେ ଭାବବାର୍। ରାତିର 11 ଉପରେ ହେଇଯାଇଥିଲାନ। ତ ଫ୍ରେଣ୍ଡସ୍, କେନ୍ତା ଲାଗଲା ଆଜିର ବ୍ଲଗ୍, କମେଣ୍ଟରେ କହେବେ। ଯଦି ଭଲ୍ ଲାଗଲା, ଲାଇକ୍ କରୁନ୍, କମେଣ୍ଟ କରୁନ୍, ଆର୍ ଯେନ୍ ମାନେ ନୂଆ ଯୁଡ଼ି ହଉଛନ୍ ମୋର୍ ଚ୍ୟାନେଲ୍‌ରେ, ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରିଦେବେ। ତ ଫ୍ରେଣ୍ଡସ୍, ନେକ୍ସଟ ଫେର୍ ଭେଟ୍ ପଡ଼ମା ଆଉ ଗୁଟେ ନୂଆ ବ୍ଲଗ୍‌ରେ। ଆଉ ଇନେ ଆମର୍ ପରୀକେ ଦେଖୁନ୍, ଇଟା ଶୁଇ ପଡ଼ଲାନ ତାର୍ ବାପାର୍ କୁଲେ। ଆଉ ଇଟା ତ ଜୀବନର ମଜା, ଛୁଆ ଛୁଆ ଅଛନ୍, ଛୋଟ୍ ଛୋଟ୍ ଅଛନ୍ ଛୁଆମାନେ ବେଲକେ, ଇ ଦିନ ତ ଆର୍ ନାଇଁ ଏକା ଆସେ ଜୀବନରେ। ରହିଲି ଫ୍ରେଣ୍ଡସ୍।